ସମ୍ବଲପୁରୀ ଗାୟିକା ମୃତ୍ୟୁ ସସ୍ପେନ୍ସ। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ସହରର ଟିଭି ସେଣ୍ଟର ପଡ଼ାର ରୁକ୍ସାନା ବାନୋ। ପରିବାର କହିଲେ ମା ଓ ବଡ଼ ଭଉଣୀଙ୍କୁ ନେଇ ତାଙ୍କ ପରିବାର। ଅଭାବ ଅନାଟନ ମଧ୍ୟରେ ଭବାନୀପାଟଣା ମହିଳା ମହାବିଦ୍ୟାଳୟରେ ଯୁକ୍ତ 2 ପାଠ ପଢ଼ିବା ପରେ ପାଠ ପଢ଼ାରେ ଡୋରି ବାନ୍ଧି କଳା ଦୁନିଆରେ ରୋଜଗାର କରି ପରିବାର ପ୍ରତିପୋଷଣ କରିବା ପାଇଁ ଆଗେଇ ଆସିଥିଲେ ରୁକ୍ସାନା। ଦୀର୍ଘ 4 ବର୍ଷ ଧରି ଫେସବୁକରେ ସର୍ଟ ଭିଡିଓ କରି ଚର୍ଚ୍ଚାକୁ ଆସିବା ପରେ ସଙ୍ଗୀତ କ୍ଷେତ୍ରରେ ମଧ୍ୟ ତାଙ୍କର ଅନେକ ରୁଚି ରହିଥିଲା। ପରେ ସମ୍ବଲପୁରୀ ଗୀତରେ କଣ୍ଠଦାନ କରିବା ସହ ଅନେକ ସମ୍ବଲପୁରୀ ଆଲବମରେ ଅଭିନୟ କରି ଦର୍ଶକଙ୍କ ଆଦୃତ ଲାଭ କରିପାରିଥିଲେ। ନିଜସ୍ୱ ୟୁଟ୍ୟୁବ୍ ଚ୍ୟାନେଲରେ କଳା, ସମସ୍ୟା ଓ ସଂସ୍କୃତି ପରମ୍ପରାକୁ ନେଇ ମଧ୍ୟ ଅନେକ ଭିଡିଓ କରିବା ସହ ବିଭିନ୍ନ ଆନ୍ଦୋଳନରେ ମଧ୍ୟ ସାମିଲ ହୋଇ ହକ୍ ଓ ଅଧିକାର ପାଇଁ ଲଢ଼େଇ କରିଥିଲେ ରୁକ୍ସାନା। ଭବାନୀପାଟଣା ଜନମ ମାଟିର ସୁରକ୍ଷା ସଂଗ୍ରାମ ସମିତିର ଜଣେ ଆଗଧାଡ଼ିର ଜଣେ କର୍ମକର୍ତ୍ତା ଭାବେ ସ୍ଥାୟୀ ପଟ୍ଟା ପ୍ରଦାନ ଦାବିରେ ଅନେକ ବାର ରାଜରାସ୍ତାକୁ ଓହ୍ଲାଇ ଆନ୍ଦୋଳନରେ ସାମିଲ ହୋଇଛନ୍ତି। ଜିଲ୍ଲାର ବାହାରର ଅନେକ କଳାକାରମାନଙ୍କ ସହ ମିଶି ଅନେକ ସଙ୍ଗୀତ ଉପରେ କାମ ମଧ୍ୟ କରିଥିବା ବେଳେ ଗତ 15 ଦିନ ତଳେ ଏକ ଆଲବମ୍ ସୁଟିଂ ପାଇଁ ସେ ବଲାଙ୍ଗୀର ଯାଇଥିଲେ। ସେଠାରୁ ଫେରିବା ପରେ ହଠାତ୍ ତାଙ୍କ ଦେହ ଅସୁସ୍ଥ ହେବା ପରେ ପରିବାର ଲୋକେ ପ୍ରଥମେ ଭବାନୀପାଟଣା ମେଡିକାଲ ଓ ପରେ ବଲାଙ୍ଗୀର ଭୀମଭୋଇ ମେଡିକାଲରେ ଭର୍ତ୍ତି କରିବା ପରେ ସେଠାରୁ ବରଗଡ଼ର ଏକ ଘରୋଇ ହସ୍ପିଟାଲରେ ଭର୍ତ୍ତି କରିଥିଲେ। ସେଠାରେ ଚିକିତ୍ସା ଚାଲିଥିବା ବେଳେ ହଠାତ୍ ଆହୁରି ଦେହ ଅସୁସ୍ଥ ହେବା ପରେ ପରିବାର ଲୋକେ ଗତ ବିଳମ୍ବିତ ରାତିରେ ଭୁବନେଶ୍ୱର ଏମ୍ସ ମେଡିକାଲରେ ବା ଏମ୍ସ ହସ୍ପିଟାଲରେ ଭର୍ତ୍ତି କରିଥିବା ବେଳେ ଭୋର 5ଟାରେ ଚିକିତ୍ସାଧୀନ ଅବସ୍ଥାରେ ତାଙ୍କ ମୃତ୍ୟୁ ହୋଇଥିବା ବେଳେ ମୃତ୍ୟୁର କାରଣକୁ ନେଇ ସସ୍ପେନ୍ସ ଲାଗି ରହିଛି। ସେପଟେ ରୁକ୍ସାନାଙ୍କ ମୃତ୍ୟୁକୁ ନେଇ ତାଙ୍କ ମା ସାମାଜିକ ଗଣମାଧ୍ୟମରେ ଅଭିଯୋଗ ଆଣିଛନ୍ତି ଯେ ସମ୍ବଲପୁରୀ ଗାୟକ ରୁକୁ ସୁନା ତାଙ୍କ ଝିଅ ରୁକ୍ସାନା ବାନୋଙ୍କୁ ମାନସିକ ନିର୍ଯାତନା ଦେବା ସହ ବଲାଙ୍ଗୀର ସୁଟିଂ ସମୟରେ ଖାଦ୍ୟରେ ସ୍ଲୋ ପଏଜନ ମିଶାଇ ଦେଇଥିବା ଅଭିଯୋଗ ଆଣିଛନ୍ତି। ସେପଟେ ବର୍ତ୍ତମାନ ସାମାଜିକ ଗଣମାଧ୍ୟମରେ ରୁକ୍ସାନାଙ୍କ ହାତଲେଖା ଏକ ଚିଠି ଭାଇରାଲ ହେବାରେ ଲାଗିଛି। ଉକ୍ତ ଚିଠିରେ ରୁକ୍ସାନା ଲେଖିଛନ୍ତି ଯେ ତାଙ୍କୁ ବହୁତ କଷ୍ଟ ହେଉଛି, ସେ ସହି ପାରୁନାହାନ୍ତି। ହୁଏତ ତାଙ୍କ ଜୀବନ ନେଇଯାଆନ୍ତୁ, କିନ୍ତୁ ଏ କଷ୍ଟ ଦିଅନ୍ତୁ ନାହିଁ ବୋଲି ଉକ୍ତ ଚିଠିରେ ଉଲ୍ଲେଖ ରହିଛି। ତେବେ ଘଟଣାକୁ ନେଇ ରୁକ୍ସାନାଙ୍କ ଭଉଣୀ ରୁବିନା ବାନୋ କହିଛନ୍ତି ଯେ ସମ୍ବଲପୁରୀ ଗାୟକ ରୁକୁ ସୁନା ରୁକ୍ସାନାଙ୍କୁ ଅନେକ ସମୟରେ ଟର୍ଚର କରିବା ସହିତ ଇଣ୍ଡଷ୍ଟ୍ରିରେ କାମ କରାଇ ଦେବେ ନାହିଁ ବୋଲି ଅନେକ ସମୟରେ ରୁକ୍ସାନାଙ୍କୁ ଧମକ ଦଉଥିବା ବେଳେ ରୁକ୍ସାନା ବାନୋ ରୁକୁ ସୁନାଙ୍କୁ ମଧ୍ୟ ସାରା ରାଜ୍ୟରେ ତାଙ୍କ କାର୍ଯ୍ୟକଳାପକୁ ଏକ୍ସପୋଜ କରିବା ନେଇ ଧମକ ମଧ୍ୟ ଦେଇଥିଲେ। ବଲାଙ୍ଗୀର ସୁଟିଂ ସମୟରେ 10ରୁ 15 ଜଣ ଲୋକ ଥିଲେ, କିନ୍ତୁ ରୁକ୍ସାନାଙ୍କୁ କାହିଁକି ସ୍କ୍ରବ ଟାଇଫସ୍ ହେଲା, ଅନ୍ୟମାନଙ୍କୁ କେମିତି ହେଲା ନାହିଁ? ଏଥିରେ ସମସ୍ତଙ୍କ ସମ୍ପୃକ୍ତି ରହିଥିବା ବେଳେ ତାଙ୍କୁ କୋଲ୍ଡ ଡ୍ରିଙ୍କସରେ ସ୍ଲୋ ପଏଜନ ଦିଆଯାଇଥିବା ବେଳେ ମୁଁ ସାରା ଓଡ଼ିଶାବାସୀ ଓ ସରକାରଙ୍କୁ ନିବେଦନ କରୁଛି ଯେ ମୋ ଭଉଣୀଙ୍କୁ ନ୍ୟାୟ ପ୍ରଦାନ କରନ୍ତୁ ବୋଲି ସେ ପ୍ରକାଶ କରିଛନ୍ତି। ସେପଟେ ରୁକ୍ସାନାଙ୍କ ମୃତ୍ୟୁକୁ ନେଇ ପ୍ରତିକ୍ରିୟା ରଖିଛନ୍ତି ନିୟମଗିରି ସୁରକ୍ଷା ସମିତି ଆବାହକ ଲିଙ୍ଗରାଜ ଆଜାଦ। ସେ କହିଛନ୍ତି ଯେ ବିଭିନ୍ନ ଆନ୍ଦୋଳନରେ ଆମର ସହଭାଗିତାରେ ସେ ଆଗକୁ ଆସିଥିଲେ ଓ କଳାହାଣ୍ଡି ଜିଲ୍ଲାର ଜଣେ ଜଣାଶୁଣା ବ୍ୟକ୍ତି ଭାବରେ ଖ୍ୟାତି ଅର୍ଜନ କରିଥିଲେ। ଆଜିର ଘଟଣା ବେଶ୍ ହୃଦୟ ବିଦାରକ। ମହିଳାମାନଙ୍କ ମଧ୍ୟରେ ଏଭଳି ଏକ ପ୍ରତିଭାକୁ ହରାଇବା ବେଶ୍ ଦୁଃଖଦାୟକ। କଳାକାର ଭାବରେ ରୁକ୍ସାନାଙ୍କୁ ସାରା ରାଜ୍ୟରେ ଲୋକେ ଜାଣିଥିଲେ, ହେଲେ ବିଶେଷ କରି ଜଣେ ସାମାଜିକ କର୍ମୀ ହିସାବରେ ଓ ମୋ ସହିତ ଜଡ଼ିତ ହୋଇ ବିଭିନ୍ନ ଆନ୍ଦୋଳନ ଓ ବିଶେଷ କରି ନିୟମଗିରି ଆନ୍ଦୋଳନରେ ମୋର ସହିତ ଯାଇକି ଛିଡ଼ା ହୋଇଥିଲେ। ଆମେ ତାଙ୍କୁ କ୍ରାନ୍ତିକାରୀ ସଲାମ ଜଣାଇବା ସହ ଗଭୀର ଶ୍ରଦ୍ଧାଞ୍ଜଳି ଜଣାଉଛୁ ବୋଲି ସେ ପ୍ରକାଶ କରିଛନ୍ତି। ମୁଇଁ ଚାହୁଁଛେଁ ରୁକ୍ସାନାକେ ନ୍ୟାୟ ମିଲୁ, ଆରୁ ହଉଛେ ବେଲେ ଗଭର୍ନମେଣ୍ଟ ତରଫରୁ ବି ନ୍ୟାୟ ମିଲୁ। କାଁ କାଜେ ଦେଖ, ମୁଇଁ ଲଢ଼ି ନେଇ ପାରେ, କାଁଜେ କି ରୁକ୍ସାନା ମୁଇଁ ନେଇ ସେ, ରୁକ୍ସାନା ଯେତ୍କି ଷ୍ଟ୍ରଙ୍ଗ ନେଇ ସେ, ମୁଇଁ ନିଜେ ବି ମାନୁଛେ କି ରୁକ୍ସାନା ଯେନ୍ତି ଦିଲ୍ଲୀ ପତିକେ ଯାଇଥିଲା ମୋର୍ ବାପାର୍ ଲାଗି, ସେତ୍କି ମୁଇଁ ଷ୍ଟ୍ରଙ୍ଗ ନେଇ ସେ, ଆର୍ ମୁଇଁ ନେଇ ଲଢ଼ି ପାରେ ଏନ୍ତି ଗୁଣ୍ଡା ମାନକର୍ ସାଙ୍ଗେ, ଇମାନକର୍ ସାଙ୍ଗେ ମୁଇଁ ନେଇ ଲଢ଼ି ପାରେ। ସରକାର ଇନେର୍ କିଛି ଉପାୟ ବାହାର କରୁ ଆର୍ ଏନ୍ତି ସଜା ଦଉ ଇମନକେ ବୋଲି ଚାହୁଁଛେଁ, ଆର୍ ପୁରା ଜନତା ଇମନକେ ସଜା ଦଉ। ରୁକ୍ସାନା ଯେତେ ଫ୍ୟାନ୍ସ ମାନକେ, ଯେତେ ନିଜର ପରିବାର ଯେନ୍ତି ଭଲ୍ ପାଉଥିଲା, ତାଙ୍କର୍ ଲାଗି ସବୁ ଦିନ ଭିଡ଼ିଓ ବନଉଥିଲା, ତାଙ୍କେ ଖୁସି କରବା ଲାଗି। ଆର୍ ଆଗକେ ବି ସେ ଭାବିଥିଲା ଯେ ମୁଇଁ ଯେତେ ଆଗକେ ବଢ଼ବି, ମୁଇଁ ଗରିବ ଦୁଖୀ ଲୋକେ ବହୁତ କିଛି କରବି ବୋଲି। ରୁକ୍ସାନା ଯଦି 15,000 ବି କମେଇଲା ବେଲେ ଘରେ 10,000 ଟଙ୍କା ଦେଇକିରି 5,000 ଟଙ୍କା ବାହାରେ ଦେଉଥିଲା। ସେ ସେନ୍ତି ଝିଅ ଥିଲା। ଆର୍ ଆଗେ ଯାଇକର୍ ବହୁତ ବଢ଼ଲା ପରେ ସେ ବହୁତ କିଛି କରବି ବୋଲି ଗରିବ ମାନକର୍ ଲାଗି ବହୁତ କିଛି ଭାବିଥିଲା, ହେଲେ ସବୁ ଅଧୁରା ରହିଗଲା। ଆର୍ ମୁଇଁ ସବୁ ଫ୍ୟାନ୍ସ ମାନକେ କହୁଛେଁ କି ଆପଣମାନେ ଏକା ଇନର୍ ନ୍ୟାୟ କରନ୍, କାଁଜେ କି ମତେ ପୁଲିସ୍ ମାନେ ବି ନ୍ୟାୟ ନେଇ ଦିଅନ୍ ନା, ମୁଇଁ ଜାନିଛେଁ କି ମୁଇଁ ନର୍ଦିବାକେ ନେଇ ଚାହେଁବାରେ। ହେଲା। ଯାଇଥିଲା ଯେତେବେଲେ ବରଗଡ଼ର ଆଗକେ ଟିକେ, ତାକେ ଇନଭାଇଟ୍ କରିଥିଲେ। ତ ସେ ଯାଇଥିଲା ଯେତେବେଲେ ସେନେ ମନୋଜ ମିଶ୍ରା ମାନେ ଠିଆ ଉଠଲେ, ସେ ଠାନେ ନେଇକେ ଜୟ କୋଶଲ ବୋଲିକରି କହେଲେ। ସେଟାକେ ଧରି କରି ଫେର୍ ଆମର୍ ଘରକେ ଆସ୍ଲେ ମନୋଜ ମିଶ୍ରା ମାନେ କି ସପନ ବାବୁ ବଏଲେ ଯେ ତମେ ନେଇକେ ଆମେ ତମକେ ଡାକି ଆଇଛୁଁ, ଆର୍ ତମେ ନେଇକେ ସମ୍ବଲପୁରକେ ଆସ୍ବ ବଏଲେ। ତ ହେତ୍କି ବେଲେ ଆମେ ହଁ ବୋଲିକରି କହେଲୁଁ। ରୁକୁସନା ଆମକେ ଡଖେଇଲା ଗେଟ୍ ଟୁଗେଦର ପାର୍ଟିରେ, ସେନେ 150-200 ଲୋକ୍ ବି ଥିଲେ। ରୁକୁସନା ଡକେଇ କରି ଆମକେ ଧମକି ଦେଲା କି କେରଲ ନେ କେନ୍ ନେ କେନ୍ ନେ ରହି କରି ଆଏଲା, ଆରୁ ସେ ଏବେ ତାକେ ରଥ୍ ଘିଚି କରି ଇଟା କଲେ, ଆର୍ ତାକେ ତମେ ସାଥ୍ ଦେବ, ଆରୁ ତମେ ସମ୍ବଲପୁରିଆ ବରଗଡ଼ିଆ ଲୋକମାନଙ୍କର ସାଙ୍ଗେ ତମେ ମିଶି କରି ଇଏ କରବ ବୋଲେ ତମକେ କେନ୍ ଆଡ଼େ ବି କାମ୍ କରବାକେ ନାଇଁ ଦିଏଁ ବଏଲା। ଆରୁ ମୋର୍ ଝିଅ 2 ମାସ୍ ହେଲା ନାଇଁ ଖାଏବାର୍, ତାକେ ଚମକା ଧମକା କରି କରି ନେଇକେ ମୋର୍ ଝିଅ ସବୁ ଲୋକକେ କହି ବୁଲଲା କି ମକେ ଯେନ୍ କାମ୍ ଦେଲେ ସେ କାମ୍କେ ରୋକି ଦଉଛେ, ଯେନ୍ କାମ୍ ଦେଲେ ସେ କାମ୍କେ ରୋକି ଦଉଛେ ବଲିକରି ମୋର୍ ଝିଅ ସବୁ ଲୋକକେ କହିଥିଲା। ମୋର୍ ଝିଅକେ ଇଟା ଷଡ଼ଯନ୍ତ୍ର କରି ସେନେକେ ଗଲାକେ ଲେଖିଛେ ବାପା ମାନେ, କାଗଜ ନେ ଏନ୍ତି କରି ସୁଇ କରି ଲେଖିଛେ, ମକେ ଇନୁ ଜଲଦି ନି ଯାଅ, ପାନି ଏକ ବୁନ୍ଦ ବି ନାଇଁ ଦଉଥାଇ ସେ ମେଡିକାଲ ନେ। 9 ଲକ୍ଷ ସରଲା। ଆରୁ ଇଟା ଆମର୍ ମେଡିକାଲ ହଉଛେ ବରଗଡ଼ ବିକାଶ ହଉଛେ। 9 ଲକ୍ଷ ଇଟା 90 ହଜାର ଟଙ୍କା ଆମର୍ ନେଟ୍କେ ସରିଛେ। 9 ଲକ୍ଷ କାର୍ଡରୁ ସରଲା। ଆରୁ ଆମେ ଯେତେବେଲେ ନି ଯିମୁ ବଏଲୁ, ଟୁକିଲକେ କେନ୍ତା କେନ୍ତା କାଁ ଇଞ୍ଜେକ୍ସନ୍ ଗୁଟେ ଦେଇଦେଲାକେ, ଏନ୍ତା ଏନ୍ତା କଲା ଆର୍ ହେ ସାଙ୍ଗେ ଆମର୍ ଆଖି ସାମ୍ନାନେ ମଲା। ତାର୍ ପରେ ବୁଆ ଆମେ ଜିଇଛେ ବଲିକରି ଜଣା ଆମେ ନି କରି ସେ କିରେନ୍ କି କାଁ କିରିନ୍ ଯେ ବଲସନ୍ ଯେ ସେନେ ଭୁବନେଶ୍ୱରକେ ଆମେ ନେଇଥିଲୁ। ଆର୍ କେନ୍ ଏମ୍ସ ଫେମ୍ସକେ ନାଇଁ ନେଇଥାଇ, ସେନେ ନେଇ କାଁ ଆମେ ମେଡିକାଲ ନେ ନି କରି ଯେନ୍ତା ଚେକ୍ କଲା ବେଲେ ଏଟା ସେନେ ଏକା ମରି ଯାଇଛେ ନା ନାଇଁ ନା ତାର୍ ଗୋଡ଼ ହାତ ଅଖଡ଼ି ଗଲା। କଳାହାଣ୍ଡିରେ ଗୁଟେ, ଦୁଇଟା ଏଙ୍ଗେଲରେ ଯଦି ଦେଖମା ତାକୁ ବୋଇଲେ, ଗୁଟେ ତ କଳାକାର ହିସାବରେ ଆଉ ଗୁଟେ ସାମାଜିକ କର୍ମୀ ହିସାବରେ ବିଭିନ୍ନ ଆନ୍ଦୋଳନରେ ଆମମାନଙ୍କର ସହଭାଗିତାରେ ସେ ଆଗକେ ଆସୁଥିଲା। ଆଉ ସେ ଗୁଟେ ତାର୍ ମାନେ ବିରଳ ପ୍ରତିଭା ହିସାବରେ, କଳାହାଣ୍ଡିର ଗୁଟେ ଜଣାଶୁଣା ହିସାବରେ ତାର୍ ଯେନ୍ ଦେହାନ୍ତ ହେଇଯାଇଛେ, ଏଟା ନିଶ୍ଚିତ ଭାବରେ ହୃଦୟ ବିଦାରକ। ଆଉ କଳାହାଣ୍ଡିରେ ଏନ୍ତା ଗୁଟେ ମହିଳା ଭିତରୁ ଗୁଟେ ବିରଳ ପ୍ରତିଭାକେ ହରାଇବାରଟା ନିଶ୍ଚିତ ଭାବରେ ଦୁଃଖଦାୟକ। ଆଉ ସେ କେବଳ କଳାକାର ହିସାବରେ ମୁଇଁ ଭଲ୍ କରି ନାଇଁ ଦେଖିଥାଇ, କଳାକାର ହିସାବରେ ବହୁତ ଲୋକ ଜାଣସନ୍ ଆର୍ ସାରା ଓଡ଼ିଶାରେ ଖ୍ୟାତନାମା ହିସାବରେ ତାକୁ ମାନସନ୍, କିନ୍ତୁ ଗୁଟେ ସାମାଜିକ କର୍ମୀ ହିସାବରେ ଯେହେତୁ ମୋର୍ ସହିତ ଜଡ଼ିତ ହେଇକିରି ବିଭିନ୍ନ ଆନ୍ଦୋଳନରେ, ଇଭିନ୍ ନିୟମଗିରି ଆନ୍ଦୋଳନରେ ବି ମୋର୍ ସହିତ ଯାଇକିରି ଠିଆ ହେଇଥିଲା। ତେଣୁ ଆମର୍ କ୍ରାନ୍ତିକାରୀ ତାଙ୍କେ ସଲାମ ଜଣାଉଛୁଁ ଆଉ ଗଭୀର ଶ୍ରଦ୍ଧାଞ୍ଜଳି ଜ୍ଞାପନ କରୁଛୁଁ। ଦୁଃଖର କଥା ଯେ ତାଙ୍କୁ ହରେଇଛୁଁ। ଏଟା ପୂରଣ ହେବାରଟା ହୁଏତ କଳାହାଣ୍ଡିରେ ଆଗାମୀ ଦିନରେ ହେବା କି ନାଇଁ କହି ନାଇଁ ପାରେ। ତେଣୁ ଏଟା ଗୋଟେ ଦୁଃଖର ଘଟଣା ଆରୁ କଳାହାଣ୍ଡି ପାଇଁ ଗୋଟେ ଶୋକର ବାତାବରଣ ସୃଷ୍ଟି ହେଇଛେ। କଳାହାଣ୍ଡି ଜିଲ୍ଲାରୁ ପରମାନନ୍ଦ ଠାକୁରଙ୍କ ରିପୋର୍ଟ, ଦ କଳିଙ୍ଗ ଏକ୍ସପ୍ରେସ।